ଏ ବୋଲେ, ଆରେ ଶୁଣ ଶୁଣ ସାଧୁ ଜନ, ଆରେ ଶୁଣ ଦେଇ ମନ, ଅପୂର୍ବ କଥନ ଆଜି କରିବି ଗାୟନ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ। ଇଟା ଗଲା ଏକେ। ଏ ବାବୁ, ଭଲ୍ କରି ଜୋସ୍ ଦେଇକରି ହେଲା ଥି। ଏ ପେଣ୍ଡାଲ ଅଜଲ ମାଖିଲେ ନା ହୁଏ, ଭଲ୍ କରି ହେବାର କଥା। ଇଟା ଗଲା ଖଜନି। ହଁ, ହଁ। ଇଟା ଘୁଡ଼କା ହେବା। ହଁ, ହଁ। କାଁ ବୋଲବା? ଏ ବୋଲେ। ଚାଙ୍ଗ ଘୁମୁ, ଚାଙ୍ଗ ତୁଇ ଘୁଡ଼କା ହେବା ଖାଇ। କେନ୍ତା ହେବା କି? ହଁ, ହଁ। ସବୁ ପଇସା ଯହନ ନେବ, ସବୁ ରୋଲ୍ ନାଇଁ କରବୁ କେ। ହେନ୍ତା ଅବସ୍ଥା ତ। ଏ ବୋଲେ। ଏ ବାବୁ! ହଁ, ହଁ। ବାପା କାଁ ବୋଲବା? ହଁ। ଚାଙ୍ଗ ଘୁମୁ, ଚାଙ୍ଗ ଘୁମୁ, ଚାଙ୍ଗ ଘୁମୁ, ଚାଙ୍ଗ ଘୁମୁ, ନର୍ମ ଭାଇନା। ରଥ। ତମେ କହ, କହ କଥା ନାଇଁ ଆଜ୍ଞା। ଏଇ ବୋ, ଏଇ ବୋ, କହ କଥା ନାଇଁ। ଏଇ ତ। ଏ ବାବୁ। ହଁ, ହଁ। ସବୁ ମାନ୍ ଲାଗଲେ ଛାଡ଼ସନ୍। ହଁ। ବଡ଼ ମାନ୍ ଲାଗଲେ ନି ଛାଡ଼ସନ୍। ଛାଡ଼ି ଦେବା। ଛଡ଼ାଲେ ତ ନି ଛାଡ଼ସନ୍। ହଁ। ନା ବୁଝିଲୁ? ନରେନ୍ଦ୍ର ଭାଇନା ଦେଖେଇ ଦେବା। ଏ ବୋଲେ। ବଲାଙ୍ଗୀରରେ କଳାକାର ନାଇନ। ନରେନ୍ଦ୍ର, ଏ। ବରଗଡ଼ ବୋଲି। ଏଇ ଯେ କେନ୍ତା? ଇ ସତା ଚାଙ୍ଗ ଘୁମୁ ଭାଇ ବାବା। ହଁ। ଏ ବୋଲେ, ଆରେ ନାମର ମହିମା ଆଜି କରିବି ଗାୟନ। ପାର୍ଟି ବି ଆମର ଆୟୋଜନ ହବ। କାଁ ପାର୍ଟି? ଚାଙ୍ଗ ଘୁମୁ, ଚାଙ୍ଗ ଘୁମୁ ବୋଲି ହେନ୍ତା ବୋଲବା। ହଁ। ଜୋସ୍ ଦିଆ ହବ ପିଲେ। ଏ ବୋଲେ। କାଁ ବୋଲବା? ଏ ବୋଲେ। ଟୁ, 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 ଟୁ। କୋଉଠି ବଜା କି ହେଲା କି? ଏ ବୋଲେ। ଶୁନ ତ। ଇଥି ଗୁରୁମାନେ ଜନା ପଡ଼ସନ୍। କାଁଥିର୍ ଲାଗି? ଅକିଲିଆ ପିଲା ଆନିଥିବୁ, ଅକିଲିଆ ବାହାକ୍ ଆନିଥିବୁ, ଅକିଲିଆ ଡାହାକ୍ ଆନିଥିବୁ, ଆର୍ ଯଦି କୀର୍ତ୍ତନ କଲୁ, ତୁଇ କେନ୍ତା କରୁଛେ ଲୋକ୍ ଜାନବେ। ଆର୍ ତୁମର ତ ଦୁଇ ଲୋକର ସେଟିଂ ଅଛେ ବୋ, ଇ ସେଟିଂ କଲେ କେନ୍ତା ହେଲା? ଲେ, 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 ବଉଲ। ନରେନ୍ଦ୍ର ଘରେ ଦୌଡ଼ି ଦେଲା। ମୁଇଁ ତ କହୁଛେଁ। ଆରେ, ହଁ, ହଁ। ନାମର ମହିମା କରୁଛି ଗାୟନ, କରି ଶୁଣୁଥିବ ଆହେ ଶ୍ରୋତା ଜନ। ଆଜ୍ଞା ମାନକୁ ଆମେ ନୂଆ ଆସିଛୁ, ନୂଆ ନୂଆ ଡିଜାଇନ ଦେଖାମା। ହେଲା ତ ବାବୁ, ଟିକେ କେନ୍ତା ଡିଜାଇନ ମାନେ ଆଇବା। ଇଟା ନରେନ୍ଦ୍ର ବାହା। କେତେ ବଡ଼ ସାଇଜ ଆଜ୍ଞା? ଧାରାକେ ଡରେଇଥିଲା ଯେ ଅଲଗା ଲୋକ ଡରାବା। ମତେ ଦେ ହେଟା। ପୁରା ଅଗ୍ନିଆ ପାର୍ଟି ଆଲା ମୁଲୁକ ରହିତା। ସବୁ ସାମାନ ନିଜେ ରେଡି କରିଦେଲା। ଇଟା ଆଜ୍ଞା। ଏକ ଦିନକର କଥା କହୁଛି ବୁଝାଇ, ଶୁଣୁଥିବ ଶ୍ରୋତା ଜନ ଦେଇ ମନ ଦେଇ। ହଁ, ହଁ। ଆଇବା। ଆଜ୍ଞା, କୋଟି କୋଟି ନମସ୍କାର। ଇ ସେଟା ଫେଚନିଆ କରବା ଇ ବାହା, ବାଜନା କେତେବେଳେ ନା ହୁଏ। ସକାଳ ଚାଲ, କାଇଁ ଗଲେ? ଫେନ୍ ବାଇନ ଦେଖ। ଦେଖ, ହଁ, କାଇଁ ଆଇଛ? କାଇଁ ଆଇଛ? ଦେଖ, ଫେନ୍ ବାଇନ। ଆରେ କେଉଁଠାରୁ ନାମ ଜାଣ ଉତ୍ପତ୍ତି ହୋଇଲା, ସେଇ ନାମ ଜଣେ ଗୁଟେ ଡିଜାଇନ। ହଁ। ଫେର୍ ଗୁଟେ ଡିଜାଇନ ଆଇବା ଇହାଦେ। ଆସିଦିଅ। ହଁ। ହଁ। ଆରେ କେଉଁଠାରୁ ନାମ ଜାଣ ଉତ୍ପତ୍ତି ହୋଇଲା, ସେହି ନାମ ଭକ୍ତ ଜନେ କିଏ ଲେଖିଥିଲା। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ରାଜୀବ ଲୋଚନ ରାମ। କରିଲା ବଖାଣ। ଫେର୍ ଅଛେ କେଁ? ଅଛେ। ସାପ୍ ଥିବାର ତ ଦେଖନ୍ତୁ ନାଇଁ। ହଁ, ହଁ। ହଁ। ଆରେ ସତ୍ୟ ଯୁଗେ ଏଇ ନାମ କିଏ ଗାଇଥିଲା? ଭକୁଆ ବନିକରି ପଲଉଛନ୍। ତୁମର ନ କିଛି ନାଇଁ ରେ ବାପା, କିଛି କିଛି ନାଇଁ। ଭଗବାନ ଅଛେ, କିଛି କିଛି ନାଇଁ। ଏକରେ, ପିଲାମାନଙ୍କୁ କେନ୍ତା ପତ୍ର ଦେମା, ଆମର ଓଡ଼ିଶାର ପରମ୍ପରା ହେଲା ଓଡ଼ିଶୀ। ପିଲାମାନଙ୍କୁ ଟିକେ ଧ୍ୟାନ ଦେବ। ଏ ପିଲେ! ବାଜନା, ବାଜନା, ବାଜନା। ମୁରଲୀ ରେ, ମୁରଲୀ ରେ। ଏ ପିଲେ, ଆଜ୍ କୀର୍ତ୍ତନ କରୁଛେ ରେ ବାବୁ, ତୁମେ ବାହାଘର ମାନଙ୍କର ପାଲି ଅଛେ। ଏ ପିଲେ, ବାଜନା, ବାଜନା, ବାଜନା। ବାଜନା, ବାଜନା। କଲା ରେ ମୁନଗା ବେଟା। ଶୁଣ ତ ଆଜ୍ଞା। ହଁ, ହଁ। ଦୁଇ ଚାରି ଥର। ହଁ। ଦୁଇ ଚାରି ଥର ନିଜେ ନାଚି ଆସିକିରି। ହଁ। କାହା କାହାକେ ମୁନଗା ବେଟା ବଲେଇଥିଲା। ଶ୍ୱଶୁର ଘରକେ ଜୁଆଇଁ ପିଲା ଗଲା। ହଁ। ଜୁହାର ସମଧି କେନ୍ତା କି ରହିଲା? ହଁ। ଇ ବାହାକ କେନ୍ତା ହେଟା? ମୁଇଁ ଯେତେ ପ୍ରଶ୍ନ ପଚାରିଲି ଆଜ୍ଞା ବାହାକକେ, ସେଟା କାହା ଜବାବ ମୁଇଁ କହିବି। ତ କାହା କାହା ଘର ସେ? ଶୁଣୁଥା କିନ୍ତୁ, ଏନ୍ତା କଥା ମୁଇଁ କାହାକୁ ନାଇଁ କହେବା। ଏ ଦକ୍ଷତା ଅଛେ ବୋଲେ, ଏନ୍ତା ଏ ପିଲେ, ପିଲାମାନେ ଗୋ। ଉତ୍ତର ପବନ ବହେ ଘନ ଘନ। ପିତା ନାଇଁ ପୁତ୍ର ହେଲା ଜନମ। କେଉଁ ଦିନ ପୁତ୍ର ଜନମ ହେଲା, କେଉଁ ଦିନ ମାତା ଘରେ ନଥିଲା। ନଥିଲା। ଏ ବାହା ଜାନବା ଯେ କେନା କେନା। ଶୁଣ ଆଜ୍ଞା। ହଁ। ଏଠି ଫର୍ମୁଲା କେନ୍ତା? ଅଛି। ଉତ୍ତର ପବନ ବହେ ଘନ ଘନ। ହଁ। ପିତା ନାଇଁ ପୁତ୍ର ହେଲା ଜନମ। ହଁ। ଯେଉଁ ଦିନେ ପୁତ୍ର ଜନମ ହେଲା, ଯେଉଁ ଦିନେ ମାତା ଘରେ ନଥିଲା। ଇ ବିଷୟଟା କେନ୍ତା? କେନ୍ତା? ରାମ ଭଗବାନ। ବେଶ। ରାମ ଭଗବାନ। ହଁ, ହଁ। ଇଟା ଯେତେବେଳେ ସୀତାକେ ନେଲେ। ହଁ, ହଁ, ବାଲ୍ମୀକି ଆଶ୍ରମ। ବାଲ୍ମୀକି ଆଶ୍ରମକେ। ହଁ, ହଁ। ସେନେ ସୀତା ଗର୍ଭବାସ ଥିଲେ। ବେଶ। ସେନେ କାହାକେ ଜନ୍ମ କରିଥିଲେ? ହଁ, ହଁ। ସେନେ ଲବକେ। ହଁ, ହଁ। କେନ୍ତା? କେନ୍ତା? ଘନ ଘନ। ବେଶ। ହଁ, ହଁ। ବାବା। ଓ। ପତ୍ରେ ପତ୍ରେ। ହଁ, ହଁ। କେନ୍ତା ହରବର ହେଲା ହୋ। ହେଁ? ଏ ବାବା, ଲବକେ ଜନ୍ମ କରିଥିଲେ। ହଁ, ହଁ। ଲବକେ ଜନ୍ମ କଲେ, ସୀତା ମା, ସୀତା ମା ସ୍ନାନ କରି ଗଲେ। ହଁ, ହଁ। ହେଁ? ଠିକ ପତ୍ରେ ପତ୍ରେ। ହଁ, ହଁ। କେନ୍ତା ପତ୍ରେ ପତ୍ରେ? କେନ୍ତା ପତ୍ରେ? ସେଟା ଲବ କୁଶ। ଖାଲି କେନ୍ ଜାନବା କି ମୂର୍ଖ କିଛି ନାଇଁ। ହେ ପିଲେ, କୋଟି ନମସ୍କାର ତୋତେ, କୋଟି ନମସ୍କାର ତୋତେ, କୋଟି ନମସ୍କାର ତୋତେ, କୋଟି ନମସ୍କାର ଗୁଟେ ଗୁରୁ ବାଦ୍ୟ ବଜେଇଥିଲେ ବାବୁ। ପୁରା ଆଜ୍ଞା ମାନେ ଚମତ୍କାର ହେଇଗଲେ ସେଠି। ପୁରା ଚମତ୍କାର ରେ ବାପା। ଇଥି ସବେ ଜାନଲେ। ସେ ଜଗନ୍ନାଥର ଛୁଆ ନୁହେଁ ସେ, ଜଗନ୍ନାଥର ପୁଅ ନୁହେଁ ସେ। ଆଜ୍ଞା, ଆଜ୍ଞା, ଆଜ୍ଞା। ଚାଲିছে ଓଡ଼ିଶୀ। ଏ ପିଲେ। ହଁ, ଆର୍ କାଁ ବୋଲୁଛେ? ଯଦି ରାଧା ରାଧା। ଠିକ ଅଛି। ବାଜ। ଏ ପିଲେ, ପିଲାମାନେ ହୋ, ସମ୍ବଲପୁରୀ ବହୁତ ଗାଉଛନ୍ ଗୋ। ହାଁ? କେନ୍ତା ବୋଧରେ? ଏ ପିଲେ, ଆରେ ଭାସି ଗଲୁ ରେ, ନନ୍ଦର ପୁଅ ଭାସି ଗଲୁ ରେ, ଭାସି ଗଲୁ ରେ, ନନ୍ଦର ପୁଅ ଭାସି ଗଲୁ। ହଁ। ଆମେ ଏଇ କୁକୁଡ଼ାକେ ଦେଖିନି, ପାଲିଆ ଦେଖିନି। ଅସୁବିଧା ପଡ଼ିଲା ଯେହେତୁ ଆମର କର, ବହୁତ ଭଲ କାମ କର। କିଏ? ସେଠି ବି କେନ୍ତା କୀର୍ତ୍ତନ ହଉଛେ। ହେଲା। ଏ, ପୁରନ୍ଦର, ଗୋଟେ କଥା। ଆଜ୍ଞା, ଭଗବାନ ଯାହାକେ ଯେନ୍ତା ଚେହେରା ଦେଇଛେ, କାହାକେ କଳା ଦେଇଛେ, କାହାକେ ଗୋରା ଦେଇଛେ, କାହାକେ ସୁନ୍ଦର ଦେଇଛେ, କାହାକେ ଅସୁନ୍ଦର ଦେଇଛେ, ହେନ୍ତା କିଛି ନାଇଁ। ଭଗବାନ ଆମକୁ ଶରୀର ଦେଇଛେ, ସମଗ୍ର ଶରୀର ସୁନ୍ଦର ହେ। ଆମେ ସେ ଶରୀରକେ ଗଢ଼ି ଦେବୁ। ଇ ମୋର୍ ଛୁଆ ହେଲେ ବୋଲେ, ଇ ତାକୁ ନିଜେ ମତେ ଟିକେ ଲାଜ ଲାଗୁଛି। ଇ ନରେନ୍ଦ୍ର, ଯେନ୍ତା ଇଟା ସତେ, ବାବୁ, ମୋର୍ ଛୁଆ ତୁଇ। ହୋ। ବାଜନା ବଜେଇଛି ତ? ହଁ। ଆମକୁ ମଜା ଲାଗିଲା। ଏ ହେ। ଶ୍ରୀକୃଷ୍ଣ, ଶ୍ରୀରାମ ବଜେଇଥିଲା। ହଁ। ତୁମେ ବଜେଇ ପାରଲ? ନା ବଜେଇ। ଯେନ୍ ପ୍ରଶ୍ନ ଦେଲେ କହିପାରୁଛ? ନା କହି। ଗୋଟେ ନିଶାରେ କାହା ଭିତର ଦଉଛେ? ଶୁନ ତ। ଶୁନ ତ କ୍ୟା? ପ୍ରଶ୍ନ ଦଉଛେ। ଏ ପିଲେ! ପିଲାମାନେ ଗୋ! ଦିନେ ରାତିରେ ମା ଇଚ୍ଛା କଲା ପୁଅ ପିଠିରେ। ସେ କଥାକୁ ପୁଅ ନାସ୍ତି କଲା। ରାଗି ଯାଇ ମା ଶାପ ଦେଲା। ଯାହା ଶାପ ଦେଲା ତାହା ଫଳିଲା। ବିପଦ କାଳକୁ ସାହାଯ୍ୟ ହେଲା। ଏତେ ଭାସି ଗଲୁ ରେ ନନ୍ଦ ପୁଅ, ଭାସି ଗଲୁ। ଆରେ ପରା ପରା ବୁଲି, ପରା ପରା ବୁଲି। ଆରେ ଦହି ଟେକି ସବୁ ପରା ପରା ବୁଲି। କେନ୍ତା ହେବା? ହେଟା ହେନ୍ତା ହେବା। କେନ୍ତା ହେବା? ହେଟା ହେନ୍ତା ହେବା। ହେଟା ଶୀତୟା ନା ହୁଏ, ହେଟା ଶୀତମା ହେବା। ଶୀତମା ହେବା। ଆରେ ଘୁରି ଘୁରି ଅକା। ପୁରନ୍ଦର ଲାଗି ଟେକି ହଉଛି। ହଁ। ତାକେ ଲାତେ ମାରି। କାଣା ହଉଛି ରେ ତୁଇ? ହଁ। କାଣା ହଉଛି ତୁଇ? ହଁ। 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 ହଁ, ହଁ। ଆରେ ଯେତ୍କି ଫୁଟାନି ମାରୁଛୁ, ତୁଇ ହେତ୍କି ଡରୁଛୁ। ଯେତେ ଫୁଟାନି ମାରୁଛୁ, ଆଚ୍ଛା, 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 ଆଚ୍ଛା। ତୁଇ ହେତ୍କି ଡରୁଛୁ। ଯେତ୍କି ବାଦ୍ୟ ବଜାଲୁ, ହଁ। ଯଦି ନରେନ୍ଦ୍ର ନା ବଜାଲା, ହଁ, ହଁ। ତୁଇ ପଲାବ, ଡର ଦେଖବୁ। ଓଏ ବୋ, ଯେତ୍କିଟା କଥା କହେଲା, ହଁ। ଆଜ୍ଞା ମାନେ ସଭେ ଶୁନିଥିବେ। ହଁ। ବୁଝଲ କି ନି? ହଁ। ନରେନ୍ଦ୍ର ଏନ୍ତା ବାହାକ୍ ଯେ, ହଁ। ନାଇଁ ହୋଇପାରେ ବାକେ ସେ ଉତ୍ତର। ହଁ। ହେଲେ ଉତ୍ତର ନାଇଁ ରଖେ ଆଜ୍ଞା। ନା ରଖେ। କେନ୍ତା ବେଲେ? ହଁ। ହେ ଘର୍ ଯଦି ଉତ୍ତର ରଖିଦେଲ, ହଁ। ବୁଝଲ କି ନି? ହଁ। ହେଲେ ସେତ୍କେ ବେମାର ହେସି ଆଜ୍ଞା, ଜହର ରହି ରହି। ହଁ। ସେତ୍କେ ଜମିନ ବିକା ପଡସି। ହଁ। ମୁଇଁ ଜାନିଛେଁ, ହଁ। ମୁଇଁ ଉତ୍ତର ନାଇଁ ରଖେ। ହଁ। ଆର୍ ମୁଇଁ ଯେନ୍ ଗୁଟେ ଦେଇଛେଁ, ହଁ। ଆଜ୍ଞା ମାନେ ସଭେ ଶୁନିଥିବେ, ହଁ। ଖାଲି କିଛି ନାଇଁ। କିଛି ନାଇଁ। ବାୟକ 12ଟା ଲକ୍ଷଣ। ବାୟକ 12ଟା ଲକ୍ଷଣ। ହଁ। ପୁରନ୍ଦରକୁ ତେତଲି ପଣା, ଲାଲଟିନ୍ ଦେଖଉଛେ ପୁରନ୍ଦର ପଣା। ଆରେ ଡରୁଛୁ ବୋଲେ ରେ ଭାଇ, କୀର୍ତ୍ତନ କେଜେ କରୁଛୁ? ଡରୁଛୁ ବୋଲେ ରେ ଭାଇ, କୀର୍ତ୍ତନ କେଜେ କରୁଛୁ? ବଲାଙ୍ଗୀରେ କଳାକାର ନାଇନ। କିଏ କହିଲା ଗୋ? ଆମେ କହିଥିଲୁ ଭାଇ। ହଁ, ହଁ। ବଲାଙ୍ଗୀରେ କଳାକାର ନାଇନ, ଆମେ କହୁଛୁ କେତେବେଳେ? ହଁ, ହଁ, ହଁ। ତୁଇ ତୋର ନିଜେ କହି ହଉଛୁ। ହଁ। ଏ ବାବା, ହଁ, ହଁ। ମୁଇଁ ବି ବଲାଙ୍ଗୀର ଯାଇଥିଲି। ହଁ, ହଁ। ଇହାଦେ ଗୁଟେ ସରସ୍ୱତୀ ଠିକ୍ ହେଇଯାଇଛେ। ହଁ। ଆମର ଇହାଦେ ଛୋଟା ପାଟା ଲାଗେ ସବୁ ବଲାଙ୍ଗୀର। ହଁ। ଆର୍ ବଲାଙ୍ଗୀର ଆମେ ବଲାଙ୍ଗୀର ତୁଇ ନାଇନ। ହଁ। କଳାକାର ନାଇନ। ତୁଇ ସେ କଳାକାର ମାନକୁ ନୁହେଁ ଚିହ୍ନୁ। ହଁ। ନା ଧର ବୋଲବୁ, ମୁଇଁ ବଲାଙ୍ଗୀରର କଳାକାର ସବୁ ନା ଧରିଦେବି। ହଁ। ବକ୍ସିର ଢୁଲିଆ କେ ବକ୍ସିର ଢୁଲିଆ କେ ଦେଖିଛୁ? ହଁ। କଟା ତ କଟା ପାଣି ଛଟା, ଉପରେ ମୋର୍ ଲାଭ କଥାଟେ। ଆରେ ଏକଲା ଏକଲା ଦେଖିଥିଲେ ରେ, ତମରା କହିଥିଲି ତତେ କଥାଟେ। ଆରେ ଯେତ୍କି ଫୁଟାନି ମାରୁଛୁ। କହୁଛୁ ବେଲେ ରେ ଯନ୍ତ୍ରା। ଦେଖୁଛ କି ନା? କାହିଁ ଗହମବରା କାହିଁ ଆନୁଛ? ହଁ। କାହିଁ ଗହମବରା କାହିଁ ଆନୁଛ? ହଁ। ଆର୍ କାହିଁ ବିୟ ମହାନ୍ତି ଆର୍ କାହିଁ ଅନୁଭବ ବଳ? ଆରେ ଖାଲି ବଡ଼ା ଯାଉ। ହଁ। ଗୁଟେ କଥା। ହଁ। ଇନ ହୋଇପାରେ। ହଁ। ମୁଇଁ ଚାର୍ ପାଞ୍ଚ ଥର ନାଚିଲିନ। ହଁ। ଏ ଚାର୍ ନମ୍ବର ଥର। ହଁ। ଆଜ୍ଞା ମାନେ ଶୋକି ନାଇଁ କରିପାର। ହଁ। ସେଥିର୍ଲାଗି ମୋର୍ 50 ଟଙ୍କା ଯେତେ ଲୋକ ପଳେଇ ଗଲା ମୁଇଁ ଜାଣୁନି। ହଁ। ବାଃ, ବାଃ ରେ, ଭାଗ୍ୟ ବୋଇଲି। ହଁ, ହଁ। ହେଲେ ଥୁଡ଼େ ଇଥୁ ଝୁକି ଯା, ନରେନ୍ଦ୍ର ମୋଦି। କାଣା? କାଣା ହଉଛେ ରେ ସୁନିଆ ବୁଢ଼ୀ? ତିନିଟା ଯଦି ହେଇଯିବା, ବାୟକର ଲକ୍ଷଣ ଆଜ୍ଞା ଆଜି ତିନିଟା ହେଇଯିବା। ହଁ। ଆଜ କଣା ମୁଣ୍ଡାରେ ମୁଇଁ କୀର୍ତ୍ତନ ଛାଡ଼ିକି ଶପଥ କରି କହୁନି ଆଜ୍ଞା। ହଁ, ହଁ। ଆଜ ମୁଇଁ ପଳେଇ ଯିବି। ତୁଇ ମତେ ବହି ଦେଖେନି। ହଁ, ହଁ। ତିନିଟା। ଦେଖିଲେ? ଏଇ! ଏଇ! ଦେବୀରେ! ହଁ। ଆରେ କରୁଛୁ ବାରେ ରେ। ବାଦ୍ୟ ବଡ଼ ଦେଖାଲା। ହଁ। ତମେ ଯଦି ଜାଣିଛ, ହଁ। କଳାକାର ଛୁଆମାନେ, ଏଟା ବାଦ୍ୟ ଶୁଣିଥିଲ। ଓ, ଓ। ସେ ଭଜନୀ ବାଦ୍ୟ ବଜଉଛେ ଆଜ୍ଞା ମାନେ। ହଁ। ଆର୍ ସେଟା ମତେ ଫେର୍ ଶୁଣଉଛେ ଯେ। ହଁ। ଆରେ ବାବୁ, ହଁ। ମୁଇଁ ବେଲେ ତ ଗୁଟେ ଗର୍ବ କଥା। ହଁ। ତୁଇ ଇ ଯେନ୍ ଭଜନୀ ମୁଡ଼େ ନାକେ କାନେ ଶୁଇକରି, ହଁ। ଇଟା କେନୁ ଦେଖିଲୁ ତୁଇ ବଜଉଛୁ ରେ ଆଜ୍ ରଙ୍ଗୀନ ଗିଟାର? ମୁଇଁ ମୋର୍ ବି ମତେ ବି କରୁଛେ। ଆହା ଶୁଣିବ ପଣ୍ଡିତ ଜନ ଦେଇ ମାଳା। ଶୁଣିବ ପଣ୍ଡିତ ଜନ ଦେଇ ମାଳା। ଶୁଣିବ ପଣ୍ଡିତ ଜନ ଦେଇ। କାଣା ଏକଲା ବଜା, ବଜା, ବଜା? ହଁ, ହଁ। ଏକଲା ବଜା ମାନେ ତନୁ ଫେର୍ ବସି କାଣା କରୁଛୁ? ଆରେ ଆଜ୍ଞା ମାନେ ଇନ ବସିଛନ୍। ହଁ। ଆଜ୍ଞା ମାନେ ଇଆଡ଼େ ବସିଛନ୍। ହଁ। ଇଆଡ଼େ ବସିଛନ୍। ହଁ। ତତେ ଦେଇଛନ୍ ଅଧା ଘଣ୍ଟା। ହଁ। ଆର୍ ମତେ ବୋଲେ ଦେଇଛନ୍ ଆଜ୍ଞା ଅଧା ଘଣ୍ଟା। ଆଜ୍ଞା, ହେ ଅଧା ଘଣ୍ଟା ଭିତରେ ତୁଇ ଆମକୁ ପଥର ମାରିଦେଲେ ବୋଲେ ବାବୁରେ ଆମେ ସହିମୁ। ହଁ। କିନ୍ତୁ ଯେନ୍ ବସି ଯିବାର ଫେର୍ ସେନ ହଁ, ଏନ୍ତା କରୁଛେ ଆଜ୍ଞା, ହଁ। ହଁ, କରୁଛେ। ଇଟା କେନ୍ତା ହେଇଛେ ଜାଣିଛୁ? ହଁ। ଗୁଟେ ଗୁଟେ ଗ୍ୟାସ୍ ଯେନ୍ ଆଶା ଦିଦି ଯେନ୍ ନାଇଁ ଦେସି କେ ଅସୁବିଧା ଟାଇମ୍ କେ। ହଁ, ହଁ। କେଁ ଗାଡ଼ି ଥୁକି? ହଁ। 108। ହଁ। ଇ ହେନ୍ତା ହେଇଯିବା ଲାଗି, ହେଦିନ ହେନ୍ତା ହେଇଯିବା। ମୋର୍ ଗୁଟେ ଗୁଟେ କଥା ତୋର କଲିଜା ଛିରି ଯିବାର ପଶୁ। ଆହା ଶୁଣିବ ପଣ୍ଡିତ ଜନ ଦେହ। ମୁଇଁ ପହଲା ଗଲା ଅଧା ଏକର ବୋଲସି ଆଜ୍ଞା। ହଁ। ସେ ଏକରେ ବୋଲୁଛି। ଏକରେ ବେଲେ ମୁନକେ କେତେ ଏକର ହେସି ଜାଣିଛୁ? ହଁ। ହୋଏ ବ କାମରୁ। ହଁ। ହୋଏ ବ ମୁନଗା ବେଲା। ରେଲୁ। ଏନ୍ତା କହିଲା ଲାଭ ଗଲା। ମୁଇଁ ଯାଇଥିଲି। ବୁଝେ ଓ ମାଷ୍ଟର। ଏ ମାଷ୍ଟର। ଓ ମାଷ୍ଟର। ଇଟା ତୁମର କେନ୍ତା ଶିଷ୍ୟ ହୋ? ହେଁ, ଇ ତ ଇଞ୍ଚରାଲା। ହଁ। ହେଁ? ହଁ। ସାର୍ ଘରକେ ଦୁଏ ପିଲା ଗଲା। ହଁ। ଇଟା ଆମେ ତ ଗାଇନୁ। ହଁ। ଆଜ୍ ଡିସ୍କସ୍ ହେଇଥିଲା। ହଁ। ଇଟା ଯଦି ନାଇଁ କହବା, ହଁ। ଆଜ୍ଞା ମାନେ ଯଦି ପଇସା ଦେଲେ ସବୁ ଚିରି ନେଇ। ଏ ବିରେ! ଇ ନମ୍ବର ବାଦ୍ୟ କାଁ ବଲବା? କାଁ ବଲବା? ମୋର୍ ବାଦ୍ୟକେ କହୁଛି। ହଁ। ଆରେ କହି ଜାନବ। ଭଗବାନ, 5 5 କେତେ? Very good. 9 9 କେତେ? ଇ ଠାକୁର ସାଙ୍ଗେ କଲେଇ ନା ଲେଖା। ଏ ବିରେ! କହିବ ପଣ୍ଡିତ ଜନ ଦେଇ ରମଣ। ଫେର୍ ତମେ ଆଇନି। ଦେଖ, ଆରେ ମତେ ଏଇଟା ଦେଖଉଛୁ। ମୋର୍ ଦର୍ପଣ ମତେ ଦେଖଉଛୁ। ଆରେ ଆଲୋଚନା ବିଷୟ ଯେ କରିବି ଗାନ। ଇଟା ଦେଖେଇ ନେଲା ଆର୍ କଲେ କଲେ, ହଁ, ଅଳସୁଆଟା ଉଣ୍ଡି ନଉଛି। ଓରେ ନାଚି ଏଇଠ ଶୋଇବୁ କାହିଁ? ଶୋଇବୁ କାହିଁ? ଦେଖ ଏ ବିଲା, ଗୁଟେ ଦେମି କପା ଇନ ଦେମି। ତାରପରେ ଦେମି ତାତେ। ତାରପରେ ଦେମି ମୁଡେ। ତାରପରେ ଶୋଇକରି। ଆର୍ ଗୀତେ ତୋର ସବେ, ମତେ ଖୁସ୍ ଲାଗୁଛେ କାଣା ଖାଲି ଜାଣିଛ? ଯେ ନରେନ୍ଦ୍ର ବାହାକର ବାଦ୍ୟମାନେ ଏମାନେ ଉତରଉଥାନ୍। ଆର୍ ସବୁଆଡେ ପ୍ରଚାର କର। ଏ ବାବା, ଘରକେ ଗଲେ କହେବୁ, ତମର ଗାଁ ନ କହେବୁ ରେ ପିଲା। ଆଜି ବ୍ରହ୍ମାଣ୍ଡ ଭେଟ ପଡ଼ିଥିଲି ଗୋ ବୋଲବୁ। ଆର୍ ତୋର ବାପାକେ କହେବୁ ଆର୍ ନଡ଼ିଆଟେ ଢୋକ ଲାପି। ଏମିରେ ପଚାରିବା କଥା ଏବେ କରିବି ଗାୟନ। ପଚାରିବା କଥା ଏବେ କରିବି ଗାୟନ। ଆରାମ ସେ ବଜାମି। ଇଟା ବଜେଇଥିଲୁ। ଛୁରୀ ବଜେଇଥିଲୁ ତୁଇ। ଆରେ ଆରାମ ସେ ବଜାମି। ହଁ। କାଁ ହେଲା ବଜାମି ଜାଣିଛୁ? କାଁ ହେଲା? ମୁଇଁ ନାଇଁ କରେ ଖୋଲି। ଇ ଖୋଲର ଖାଲ ଯେନ୍ତା ଦେଖବୁ ଆର୍ ମତେ ବୋଲେ ହେନ୍ତା ଦେଖ, ତୁଇ ଭାଷା ବୋଲ। ହଁ। ଦେଖ ନା, ନିଜରେ ଜାମ ଜାମ ଗୁରା। ହଁ। ଆର୍ ମୁଇଁ ତ ଆର୍ ଗୁରା। ଏ ପିଲା, ଆମର କଥା ଶୁଣୁଛୁ ରେ? ହଁ। ଏ, ଆ ଦେ, ଇ କଥା ମାନେ ଶୁଣ, ଯାଇକି ଏକା କେନ୍ ରକମ ଢୋପେଇ ନାଇଁ। ଅନୁସନ୍ଧାନ ନାଟକ। ହଁ। ଆଜିର ଅନୁସନ୍ଧାନ ନାଟକ। ହଁ। ତୁମ ଗାଈ ଆମ ଗୁହାଳ। ତୁମ ଗାଈ। ପଞ୍ଚାୟତ ଅଫିସରେ। ତାତେ, ତାତେ, ତାତେ ଭାଇ। बोलो प्रेम से। ଆରେ ହେ ଉତାରୁ ଭାଗ କଥା ଶୁଣିବେ ଗାୟନ। ଇଟା ବୋଲୁ। ଆରେ, ମତେ ଦେଖଉଛୁ ତୁଇ। ମୁଇଁ ତ କେତେବେଳେ ଆଜ୍ଞା ସବୁଠାନେ ଅଛନ୍। ହେଲେ ତୋର୍ ବାଗି ହକରିଆ ଲୋକ୍ କିନି। ସେମାନେ ଜହ ପଇସା ଦିଆ ହବା ବୋଲିକିରି, ଇ ଆର୍ ବଜେଇ ନାଇଁ ପାରବା। ମୋର୍ ଫୋନ୍ ନେଇକିରି ବଜା। ହଁ। ହେଲା। ଇଟା ଫେର୍ ଖୋଲ ଦେଖିକି ମୋବାଇଲ। ଏଇ, ରାଜ୍ୟ ବାଜିବା ତାମିଲନାଡୁ। ରାଜ୍ୟ ବାଜିବା ତାମିଲନାଡୁ। ହଁ। ଏ ପୁରନ୍ଦର। ଏ ବିଲେ, ଆରେ ଏ ଉତାରୁ ମାନ କଥା ଶୁଣ ରେ ଇ ମନ। ଇଟା ଗଲା। ବିରଳ ଜାତକେ। ହଁ। ପଛ ଘୁଞ୍ଚା ନାହିଁ। ବୁଝଲୁ କି ନାଇଁ? ହଁ। ନା, କଥା ହେଇପାରେନ। ହଁ। ହେଲେ ବୋଲେ ନରେନ୍ଦ୍ର, ଆର୍ ସୁନିଆ, ସୁନିଆ। କେତେଟା ବଜେ ତୁ ଡାକ, ଖାଇ ଆନା, ଖାଇବା। ହଁ, ଠିକ୍, ଠିକ୍, ବଜା ମାର। ବଜାଅ। ଦେଖ, ଆଗ ଯେନ୍ ହଜାରେ ଧାନ କୁଟିଲେ, ହଁ। ତାପରେ କେନ୍ତା କରି କୁଟିଲେ। କେନ୍ତା କରି? ଏ ବିଲେ, ଏ ଉତାରୁ ମାନ କଥା ଶୁଣ ରେ ମନ। ହଁ, ହଁ। ଗୁଟେ ପେଲା ପାଖେ ବାଦ୍ୟଯନ୍ତ୍ର ଦେମା। ହଁ, ହଁ, ହଁ। ଏ ବିରେ, ନାମ ଯଜ୍ଞ କଥା ଏବେ ଶୁଣ ସୁଜ୍ଞଜନେ। ଦେଖୁଛ, ଗୋଟେ ସବୁ ଶିଖିଲା, ଗଲା। ଏ ପିଲା। ହଁ। ଆର୍ ଗୁଟେ ବାଦ୍ୟରେ କାହିଁ ନା ବଜାଉଛୁ? ହଁ, ହଁ। ଆଜ୍ଞା, ଗୁଡ଼େ ଖୋଲିଦେନ, ଆମେ ବହିକରି ବଜଉଛୁ। ହଁ। ହେତୁ ଭଜନୀ ବାଦ୍ୟ ହେଇପାରୁଛେ ଆଜ୍ଞା? ନାଇଁ। ହଁ। ଏଟା କେନ୍, ଏଟା କେନ୍, ଏଟା କେନ୍, ଏଟା କେନ୍। ପଛକେ ଫେର୍ ହେଟା ନଉଛୁ ରେ। ହଁ। କାଣା ହଉଛି ରେ? ଏ ବିରେ, ଆରେ କିପରି ଭାବରେ ନାମ ହୋଇଲା ଉତ୍ପତ୍ତି? ଏ ବିରେ, ଆରେ ଗୋଟି ଗୋଟି କରି ଶୁଣ ଏବେ ଦେଇ ମତେ। ଜିନ୍ସ ପ୍ୟାଣ୍ଟ ପିନ୍ଧି ନଉଛେ। ହଁ। ଆରେ ନରଗୁଡ଼ା ରୁମାଲ ବାନ୍ଧି ନଉଛେ ହୋ। ହଁ। ଇଏ କହୁଛି, ସେ ନିଜେ କହୁଛି, ନିଜେ କଳାକାର ଛୁଆ ହେଇକି, କଳାକାର। ହଁ। ଆରେ ବକ୍ସିର ନନ୍ଦ ବୋଲେ ନା ପଡୁଛି। ହଁ, ତେଲୁଗୁ ମାତ ବୋଲେ। ଏ ବିଲେ, ଆରେ ଶୁଣ, ଶୁଣ, ସୁଜ୍ଞଜନେ ଦେଇ ଏବେ ମତି। ହ୍ୟାଲୋ, ଆଉ ଗୋଟେ ଗୀତ ଗାଇଥିଲେ, ଗୋଟେ ଓଡ଼ିଶୀରେ, ଜଲଦି ଉଠା। ଏ ବାବୁ, ଓଡ଼ିଶୀରେ ଗାଇଥିଲା। ଓଡ଼ିଶୀ କେନ୍ତା ହେବା? ତାର ତାଲ କେନ୍ତା ହେବା? ଆସ, ଆସ, ଆସ। କି ଶୋଭା ଗୋ କୁଞ୍ଜେ ମଦନ ମୋହନ ଯାହାରେ ପ୍ରାଣମିତ। 800 ଟଙ୍କା। କି ଶୋଭା ଗୋ କୁଞ୍ଜେ ପଡ଼ି ଓଡ଼ିଶୀ। ହଁ। କେନ୍ ସ୍ୱର, କେନ୍ ଲୟ, କେନ୍ ତାଳ, କେନ୍ ମାତ୍ରା। ହଁ। କେନ୍ ରାଗ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ। ଓ। କାଁ ବୋଲୁଛେ? ହଁ। ଆରେ ତ୍ରିଭଙ୍ଗୀ ଛନ୍ଦେ ଥିଲା। ହଁ। ଆଉ ଗୋଟେ ପ୍ରଶ୍ନ କରିଦେବି। କାଁ ବୋଲେ? କି ଆଜି ସେଠି ପେଡ଼ି ଖୁଲମା। ହଁ, ହଁ, ହଁ। ସେ ପେଡ଼ି ଭିତରେ କାଣା ବାହାରବା? ହଁ। ହେଲା ମାଷ୍ଟ୍ରେ। ଓ ମାଷ୍ଟ୍ରେ! ହଁ। ଆମେ ଗୋଟେ ଗୀତ ଗାଇଛୁ ଆଜ୍ଞା। ହଁ। ତେଲ ପାନି ତ ପୁରେ ସରସରା କହିଲି। ହଁ। ଇ ଗାଁକେ ଯେତେ ଥର ଆସିଛୁ, ହଁ, ସେ ଜିନିଷ ସବୁ ଥର ଗାଇଛୁ। ହଁ। ହେଲେ କେନ୍ସି ଜାଗାରେ ଉତ୍ତର ଦିଆ ନାଇଁ ହେଇଥାଇ। ନାଇଁ। ଆଜି, ହଁ, ଇ ପୋଡ଼ାମୁଲା ଗାଁରେ, ହଁ, ସେ ଉତ୍ତର ଦୁଇଟା ଖୋଲବା। ହଁ। ଏଇଥରେ ଚାଞ୍ଚ। ପୁରା ଚାଞ୍ଚ, ଏଥରେ ଟିକେ କହ। ଏ ଭାଇ, ନାଟୁ କହିବି, ଏ, ଏ, ହ୍ୟାଲୋ। ହାୟ ତୋର ନାମକେ ଗାଇ ଦିନ ଗଲା, ଦିନ ଗଲା, ଦିନ ଗଲା, ଦିନ ଗଲା।